ଜୁହାର ସମସ୍ତଙ୍କୁ, ମୁଇଁ ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଜିର ଆର୍ ଗୁଟେ ନ୍ୟୁ ଭିଡିଓରେ। ତ ଆଜିର ବ୍ରେକଫାଷ୍ଟରେ ବନାମା ଚାଉଲ୍ ବରା। ତ ଇଟା ଦେଖୁନ୍, ଚାଉଲ୍ ବରା ବନାବାର ଷ୍ଟାର୍ଟ ହେଇଗଲାନ। ଆଉ ଅରୁଆ ଚାଉଲ୍ ଆଉ ବିରିକେ ବତୁରେଇକିନା ରଖା ହେଇଥିଲା। ତାପରେ ସନ୍ଧ୍ୟାରେ ବଟା ହେଲା ଆଉ ପୁରା ରାତ୍ ସାରା ରଖା ହେଲା ବେଲେ ସକାଲେ ପୁରା ଫେଣ ହେଇକରି କେନ୍ତା ମସ୍ତ ହେଇଥାଏ। ତ ତାପରେ ଅଦା ଲେସୁନ୍‌କେ ଟିକେ କୁଟିକିନା ଦିଆହେଲା। ତାପରେ କଞ୍ଚା ମିର୍ଚା ଆଉ ପିଆଜ୍ ଦିଆହେଲା ଆଉ ଟେଷ୍ଟ ହିସାବରେ ନୁନ୍ ଦିଆହେଲା ଆଉ ତାକେ ଭଲସେ ଟିକେ ଫେଣ୍ଟା ହେଲା। ତାପରେ ତେଲ୍ ଗରମ୍ କରାହେଲା ଆଉ ତେଲ୍ ଗରମ୍ ହେଇଗଲା ପରେ ଦେଖୁନ୍, ଛନା ହଉଛେ। ପୁରା ଷ୍ଟ୍ରିଟ୍ ଷ୍ଟାଇଲ୍‌ରେ ବନିଥିଲା ଆଉ ଟେଷ୍ଟ ବି ନା ପୁରା ଏକ ନମ୍ବର୍ ଥିଲା, ପୁରା କ୍ରିସ୍ପି କ୍ରିସ୍ପି। ତ ଦେଖୁନ୍ କେନ୍ତା ଛନା ହଉଛେ। ଆଉ ବହୁତ୍ ଦିନ୍ ପରେ ଇଟା ବି ଚାଉଲ୍ ବରା ଛନା ହେଇଥିଲା। ଆଉ ଦୋସା ସବୁବେଲେ ବନା ହେସି। ଆଜି ସେ ଛୁଆମାନଙ୍କର୍ ଡିମାଣ୍ଡରେ ବନିଥିଲା। ସେମାନେ ଆଜି ଚାଉଲ୍ ବରା ଖାଇମୁ କହିଥିଲେ, ନାଇଁ ହେଲେ ତ ସବୁଦିନ୍ ଆମର୍ ଦୋସା ହିଁ ବନସି। ଆଉ ଛନା ଫନାଟା ତ ହେତେ ଏବେ ନି ଖାଇବାର୍ ନ, ବହୁତ୍ କମ୍ ଖାଉଛୁଁ। ଆଉ ଘରେ ବି ହେତେ ନାଇଁ ବନାବାର୍ ନ, ଏସିଡ଼୍ ହେଇଯାଉଛେ। ତ ହେଥିର୍ ଲାଗି ଛନା ଫନା ଖାଇବାର୍ ଟିକେ ବନ୍ଦ କରାହେଇଛେ। ବାକି ଛୁଆମାନଙ୍କର୍ ଡିମାଣ୍ଡ ଥିଲା ବେଲେ କାଣା କରବ, ବନାବାର୍ ଲାଗି ବାଧ୍ୟ। ଆଉ ବନା ହେଲା ତାକର୍ ଡିମାଣ୍ଡରେ। ତ ପହେଲା ଥରଟା ଅଧାଟିଆ ହେଇଯାଇଥିଲା ଆଉ ତାହାକେ କଢ଼ାଗଲା। ତାପରେ ଏଇଟା ଆଉ ଥରେ ବନା ହଉଛେ। ଆଉ ଇଟା ଯେତେବେଲେ ନିକେ ଅଧାଟିଆ ହେଇଯିବା, ସେ କାଢ଼ି କରି ଯେନ୍ ରଖା ହେଇଛେ ଅଧାଟିଆଟାକେ, ହେଟାକେ ମିଶେଇ କରି ଆଉ କିଛି ଟାଇମ୍ ଛଡ଼ାଯିବା। ତାପରେ ରେଡ଼ି ହେଇଯିବା ଆମର୍ ଚାଉଲ୍ ବରା। ଆଉ ଏବେ ତ ଚାଉଲ୍ ବରାର୍ ଯେନ୍ ରେଟ୍ ଯେ ନି କହନ, ପୁରା 10 ଟଙ୍କାର୍ ଆନବେ ବେଲେ 10ଟା ନ ଦେବେ। ଆଉ ଘରେ ଯଦି ବନାବେ ବେଲେ ଖାଇ ନାଇଁ ପାରନ, ଯାହାକେ ଯେତେ, ଯିଏ ଯେତେ ଖାଇ ପାରଲା। ବାକି ଆମେ କିଣିକିନା ଆନସୁଁ, ଆମର୍ ପାଖେ ଯେହେତୁ ଟାଇମ୍ କମ୍ ଆଉ ବନେଇ ନାଇଁ ହୁଏ। ଟାଇମ୍‌ର ଅଭାବ୍‌ର ଲାଗି, ହେଥିର୍ ଲାଗି କିଣି ଆନସୁଁ। ବାକି ନିଜେ ଘରେ ବନେଇ କରି ଖାଇବାର୍ କଥା, ଯେତେ ଟେଷ୍ଟି ଆଉ ହେଲ୍ଦି ରହେବା ଯେ। ହୋଟେଲ୍‌ମାନକୁ ତ ହେନ୍ତା ନାଇଁ ଦେଖନ, ସେମାନଙ୍କୁ ଖାଲି ପଇସା ଦରକାର୍। ଆଉ ନିଜର୍ ଘରେ କଲେ ଯେନ୍ ସଫା ସୁତରାରେ ବନାମା ଆଉ ଗୁଟେ ଯେନ୍ତା ଘରୋଇ ଖାଦ୍ୟ ଗୁଟେ ଯେନ୍ତା ହେଲ୍ଦି ହେବା ଯେ, ବାହାରିଆ ଖାଦ୍ୟ ତ ହେନ୍ତା ହେଲ୍ଦି ନାଇଁ ହୁଏ ନା। ତ ଦେଖୁନ୍, ପହେଲାଟା ଟିକେ ଅଧାଟିଆ ହେଇଗଲା। ତାପରେ ଇଟା ଦିଆହେଲା, ଛାନି କରି ଯେନ୍ ରଖା ହେଇଥିଲା। ତାପରେ କିଛି ଟାଇମ୍ ଛଡ଼ା ଯାଉଛି। କିଛି ଟାଇମ୍ ଗଲା ପରେ ଫାଇନାଲି ରେଡ଼ି ହେଇଯିବା ପୁରା। ଦେଖୁନ୍, ମାର୍କେଟ୍ ଷ୍ଟାଇଲ୍‌ର ପୁରା କେନ୍ତା ମସ୍ତ ହେଇଛେ, ଗୋଲ୍ ଗୋଲ୍ ଆଉ ପୁରା କ୍ରିସ୍ପି ହେଇଥିଲା। ପୁରା ଏନ୍ତା ଭାଙ୍ଗିଦେବେ ବୋଲେ ଯେନ୍ତା କୁଡ଼ୁମୁଡ଼୍ ହେନ୍ତା ହେଇଯାଉଥିଲା ଆବାଜ୍। ଆଉ ଛୁଆମାନେ ତ ଖାଇକରି ପୁରା ବହୁତ୍ ଖୁସ୍, କହୁଥିଲେ କି ସବୁଦିନ୍ ଏନ୍ତା ବନା ତ କିନି କହୁଥିଲେ। ବାକି ଥୋଡ଼ି ନା ସବୁଦିନ୍ ବନେଇ ହେବା, ଏଟା ତ ଅନହେଲ୍ଦି ଫୁଡ଼୍ ନା, ହେଲ୍ଦି ଫୁଡ଼୍ ନୁହେଁ ସେ। ସବୁଦିନ୍ ତେଲିଆ ଜିନିଷ୍ ଖାଇଲେ ଭଲ୍ କେଁ? ଏସିଡ଼୍ ହେବା, ନାନାଦି ରୋଗ ହେବା। ବାକି କାଁ କର୍ମା, ସେମାନଙ୍କର୍ ଡିମାଣ୍ଡରେ ତ ବନାବାକେ ପଡୁଛେ, ମନା କଲେ ବି ମାନନ୍ ନାଇଁ। ଜଣେ ଲୋକ୍ ଖାଇମି ବୋଲୁଥିବା ଆଉ ତାହାକେ ମନା କଲେ ବି ତ ଭଲ୍ ନାଇଁ ସେ। ବାକି ସବୁଦିନ୍ ନାଇଁ, କେଭେ କେଭେ ମଝିରେ ମଝିରେ ଖାଇଲେ ଭଲ୍। ତ ଦେଖୁନ୍, ଫାଇନାଲି ରେଡ଼ି ହେଇଗଲା ଆମର୍ ଚାଉଲ୍ ବରା। ଆଉ ଇଟା ତ ଥିଲା ଆଜିର୍ ବ୍ରେକଫାଷ୍ଟ ରେସିପି। ଆଜିର୍ ଭିଡିଓକେ ଏତ୍କିରେ ରଖୁଛେଁ, ଦେଖା ଫିର୍ ଆର୍ ଗୁଟେ ଭିଡିଓରେ। Thank you for watching, bye.